ହ୍ୟାଲୋ ଏଭ୍ରିୱାନ୍, ଜୟ ଜଗନ୍ନାଥ, ଜୟ ମା ସମଲେଇ। Welcome back to my another vlog. ଆଜିର ବ୍ଲଗ୍ ଶ୍ରାବଣର ସୋମବାର ଅଛେ, ଆଉ ମୁଇଁ ଗୁଟେ ନୂଆ ମନ୍ଦିର ନେଇକରି ଯାଉଛେ ଆପଣମାନକୁ। ଏବେନୁ ନାଁ ନି ବତାଏ, ନହେଲେ ଆପଣମାନେ ଭିଡ଼ିଓ ଦେଖବାର ବନ୍ଦ କରିଦେବେ। ମୁଇଁ ଘରୁ ବାହାରି ଗଲି, ଇଟା ଗାଁ ଛକ ଆମେ ପହଞ୍ଚି ଗଲୁ। ତ ଇନ ଲେଖା ହେଇଛେ ଝାରସୁଗୁଡ଼ା ରୋଡ, ଆଉ ଆମେ ପହଞ୍ଚି ଗଲୁ ବରଘାଟର ମନ୍ଦିର ପାଖେ। ଇଟା ବି ଶିବ ମନ୍ଦିର ଏ, ଜାନିଛ ତ ବହୁତ ଭିଡ଼ ହେସି। ଆଉ ଇନର ଭିଡ଼ିଓ ତ ଦେଖିଥିବ, ମୁଇଁ ରିଲ୍ସଟେ ଡାଲିଥିଲି ଇ ବ୍ରିଜର ବାରେ ଥି। ଝାରସୁଗୁଡ଼ା ରୋଡକେ ଆମେ ଧରଲୁ, ଇଟାକେ ପହଞ୍ଚି କରି ଆଉ ଆମେ କଲେକ୍ଟର ଅଫିସନୁ ରାଇଟ୍ ଯିମା। ରାଇଟ୍ ଟର୍ନ ହେଲା ପରେ ଆମେ ଇଟା ଯାଉଛୁ ଆମ ମେଡିକାଲ, ବଡ଼ ମେଡିକାଲ, ଝାରସୁଗୁଡ଼ାର ଡିଷ୍ଟ୍ରିକ୍ଟ ମେଡିକାଲ ଆଡ଼େ, ଯେନ୍ଟା କି ଇଟା ଆପଣଙ୍କର ସ୍କ୍ରିନ୍ର ସାମ୍ନାତି ଅଛେ। ଆଉ ଜଷ୍ଟ ଟିକେ ଆଗକେ ଗଲେ ଆମର ବଜାର ନଗର ମାଲିକର ଯେନ୍ଟା ଅଛେ କି ବ୍ଲାକ୍ ଡାଇମଣ୍ଡ କଲେଜ, ବହୁତ ବଢ଼ିଆ ଡିଜାଇନ ହେଇଛେ, ହେଥିଲାଗି ବି ଇ ଭିଡ଼ିଓ ଫୁଟେଜ ଥି ବି ପଲେଇ ଆଇଲା କଲେଜଟା। ମୁଇଁ ଧୁତ୍ରା ଆଡ଼େ କେବେ ନି ଆସି, ଆଜି ଚାନ୍ସ ମିଲଲା ଧୁତ୍ରା ଆଡ଼କେ ଆଇବାର। ତ ଧୁତ୍ରାର ରେଲୱେ ଷ୍ଟେସନ ହେଲା ଇଟା। ରୋଡ ୟାର ବହୁତ ଖରାପ ଅଛେ, ବହୁତ ଜହ ଖରାପ। ଧୁତ୍ରା କ୍ରସ୍ କଲା ପରେ ହିଁ ଯେନ୍ତା କି ଜଙ୍ଗଲ ଶୁରୁ ହେଇଗଲା। ଜଙ୍ଗଲ ଜଙ୍ଗଲ ଯେତେ ହୁଏ ଯାଉଥିଲୁ, ବଢ଼ିଆ ଲାଗୁଥିଲା ପୁରା। ଏକ ଗାଡ଼ି ଭକ୍ତମାନକେ ଦେଖିକରି ମତେ ଜନା ପଡ଼ିଗଲା କି ଆଗଦି ମନ୍ଦିର ପାଖେ ଅଛେ। ଆମର ଓଡ଼ିଶା ପୁଲିସର କିଛି ଠୋଲା ମାନେ ଆଗଦି ଅଟକଉଥିଲେ, ତାକି ଭିଡ଼ ନି ହେଇଯାଉ। ପାର୍କିଂର ଜାଗା ଇଟା ପଲେଇ ଆଇଲା। ପାର୍କିଂର ଜାଗା ସେପାରେଟ୍ ବନା ଯାଇବା, କାଁ ଯେ କି ଶ୍ରାବଣ ସୋମବାର ଥି ତ ଜାନିଛ ତ କେନ୍ତା ଏତ୍କି ବଡ଼ ଆକାର, ଏତ୍କି ଜହ ଆକାର ଥି ଭକ୍ତମାନେ ଆସନ୍। ବର୍ଷା ଲାଗି ଟିକେ କାଦୋ ଏରିଆ ଅଛେ, ଇଟା ହେଲା ପାର୍କିଂ ଏରିଆ। ସେନ ଜୁତା ଉତା ଖୁଲଲି, ଗଡ଼ୁକେ ହାତେ ଧରଲି, ଆଉ ଇଟା ମୁଇଁ ବାହାରି ଗଲି। ମୋର୍ ସାଙ୍ଗେ ଆଇଛେ ରାଜା, ଯେନ୍ଟା କି ପହଲା କ୍ଲିପ୍ ଥି ଆପଣମାନେ ଦେଖି ପକେଇଥିବେ। ଇଟା ମନ୍ଦିର ଭିତର ମେନ୍ ଗେଟ୍କେ, ମାନେ ଭିତର ନି କରବାର୍, ମେନ୍ ଏଣ୍ଟ୍ରାନ୍ସ ଗେଟ୍କେ ଇଟା ମୁଇଁ ଖାଡ଼ା ହେଲି। ଇଟା ଦେଖ, ବଢ଼ିଆ ଗେଟ୍ ଥିଲା, ବଢ଼ିଆ କଲର୍ ଥି ବଢ଼ିଆ ସଜାଇଥିଲା, ବହୁତ ବଡ଼ ଗେଟ୍ ଥିଲା। ଆଉ ବି ଇନୁ ଜାନି ପାରବ କି ଇଟା କେନ୍ ମନ୍ଦିର ଏ। ଇଟା ଝାରସୁଗୁଡ଼ା ବାଗଡିହି ଏରିଆର ଇଟା ମହାକାଲେଶ୍ୱର ମନ୍ଦିର ଏ। ମୁଇଁ ଇ ଜାଗାକେ ଫାର୍ଷ୍ଟ ଟାଇମ୍ ଆସୁଛେଁ। କାଲ ହର, ରୋଗ ହର, କଷ୍ଟ ହର, ଦରିଦ୍ର ହର, ବୋଲ ହର ହର ମହାଦେବ। ମହାକାଲ ପାଖକେ ଆଇଲେ ଇ ସବୁ ଜିନିଷ୍ ତମକେ ଦୂର, ମାନେ ତମକେ ଦୂର କରିଦେବା, ସେ ତମର କାଲକେ ବି ହାରି ଦେବା କହେସନ୍। ପାଏନ୍ ଭରଲି ଆଉ ଇଟା ମୋର୍ ଭିଡ଼ିଓ ଫୁଟେଜ, ଭଲ୍ ଭଲ୍ କ୍ଲିପ୍ ନେଇଛେ ରାଜା, ଯାହା ହଉ ମୁଇଁ ଏବେ ଦେଖୁଛେଁ। ପହଲା ନନ୍ଦୀ ମହାରାଜକେ ଟିକେ ଗଧେଇ ଦେଲି ଆଉ ମନୋକାମନା ମୋର୍ ବତାଲି, ଆଉ ସାଙ୍ଗେ ସାଙ୍ଗେ ମୋର୍ ଭିଡ଼ିଓ ଯେନ୍ ମାନେ ଦେଖୁଥିବେ ତାଙ୍କର ବି ମନୋକାମନା ବତାବାର କୋସିସ୍ କଲି। କିଏ କାହାର ମନର କଥା ତ ନାଇଁ ଜାନି, ମୁଇଁ ଖାଲି ଭଗବାନକେ କହେଲି କି ଯେନ୍ ଯେନ୍ ମାନେ ଭିଡ଼ିଓ ଦେଖୁଛନ୍ ସେମାନଙ୍କର ମନୋକାମନା ପୂରଣ କରବୁ, ସାଙ୍ଗେ ସାଙ୍ଗେ ମୋର୍ ବି ଆକାଉଣ୍ଟକେ ଜଲ୍ଦି ସେ ମନିଟାଇଜ କରିଦେବୁ ଯେ କିଛି ପଇସା ପତର କମାଲେ ଆଉ ତୋର୍ ଭଲ୍ ଭଲ୍ ଜାଗାକେ ଯିମି, ଆଉ ଭଲ୍ ଭଲ୍ ଭିଡ଼ିଓ ବନାମି। ଇନ ବହୁତ ହଡ଼ବଡ଼ ଥିଲା, ସେଥିଲାଗି ନନା ମୋର୍ ଇ ଗଡ଼ୁ ଟିକେ ମୋର୍ ଆଡ଼କେ କଲେ ବେଲେ ସେନ ମୁଇଁ ପାନି ଲଗେଇ ପାରିଲି। ଭଲ୍ ଲାଗଲା କି ଏତ୍କି ଟିକେ ହେଲ୍ପ ହେଲେ କଲେ ଏତ୍କି ଭିଡ଼ ଥି। ତାପରେ ମ୍ୟାଡ଼ାମକେ ପଚରାଲି, "ମ୍ୟାଡ଼ାମ, ଇ ମେନ୍ ବାଟଟା କେନ୍ ଆଡ଼ୁ ପଡ଼ବା?" କାଏଁ ଯେ ଲାଇନ୍ ଦୁଇ ତିନିଟା ଟାଇପ୍ର ଥିଲା, ମତେ ଜନା ନି ପଡ଼ୁଥିଲା। ମ୍ୟାଡ଼ାମ କହେଲେ, "କିନ୍ଦ୍ରି କରି ଆସ୍ବାର୍ ଲାଗି ପଡ଼ବା।" ମୁଇଁ କିନ୍ଦ୍ରି କରି ବାହାରି ଗଲି। କାଣା କି ସାବନର କାଉରିଆ ବାଲାକର ବହୁତ ସେନ ଭିଡ଼ ଲାଗିଥିଲା ଲାଇନ୍ ବାଲେ ଲୁନ୍, ତବ ଲାଇନ୍ କାଣା କି କାଟି ନି ହୁଏ ସବକର୍ ଲାଗି। ଆଉ ଇଟା ହେଇଗଲେ ଆମର ମହାକାଲ ମହାଦେବ, ଯେନ୍ଟା କି ଆମେ ଦେଖିବାର୍ ଲାଗି ଯାଇଥିଲୁ। ଆପଣମାନେ ଏଇ ଭିଡ଼ିଓକେ ଏବେ ତକ୍ ଯେନ୍ଟା ଦେଖୁଛନ୍, ସେଟା ହେଲା ଇମାନକର୍ ଲାଗି। ତାହେଲେ ଇନ ବହୁତ ଧକ୍କା ମୁକ୍କି ହଉଥିଲା, ଆଉ ମୁଇଁ ଟିକେ ପାନି ଉନି ସେନ ଢାଲି ଉଲି ଦେଲି, କିଛି ଫୁଲ୍ ମା ଦେଇଥିଲେ, ସେ ଫୁଲ୍ଟାକେ ଚଢ଼େଇ ଉଡ଼େଇ ଦେଲି। ଦେଖାଯାଉ ଆଉ କେବେ ଚାନ୍ସ ମିଲବା ହେଲେ ଇ ଜାଗା ଥି ନିଶ୍ଚୟ ଆଇକରି ଫଟୋ ଫଟୋ ସୁଟ୍ କରବାର୍ ଅଛେ। କୀର୍ତ୍ତନ ହଉଛେ, ଦେଖ କେତେ ବଢ଼ିଆ ଇନ ନଜାରା। ଆଉ ମନ୍ଦିରର ପୁରା ବାହାରର ସିନ୍ ଏଇଟା, ଯେନ୍ଟା କି ଲାଇନ୍ ଲାଗୁଛନ୍, ଭିତରକେ ଯାଉଛନ୍। ମୁଇଁ ଏକ ରାଉଣ୍ଡ ପୁରା ଇନ ମାରିକରି ଦେଖେଇ ଦଉଛେଁ, କେତେ ବଢ଼ିଆ। ମାନେ ଏକଲା ବେଲେ ଆଇବ ବେଲେ ବହୁତ ଶାନ୍ତି ଲାଗ୍ବା, ଏବେ ଭିଡ଼ ଥିଲା କହିକରି ଶାନ୍ତି ନି ଲାଗୁଥିଲା। ମନ୍ଦିର ଜାଗା ଏ, ଯେତେଲେ ଯିବ ସେ ତମକେ ଭଲ୍ ହିଁ ଲାଗ୍ବା। ଆଉ ତାପରେ ମୁଇଁ ବାହାରଲି କି କାଣା କି ଜାନିଛ ତ, हारे का सहारा खाटू श्याम हमारा। ବେଲେ ଜାନି ପାରୁଛ ତ କାର୍ ମନ୍ଦିରକେ ଇଟା ମୁଇଁ ପହଞ୍ଚିଛେଁ। ଇ ମନ୍ଦିରକେ ପହଞ୍ଚିଲା ପରେ ଏକ ରାଉଣ୍ଡ ମାରିଦେଲି, ମୁଇଁ ଭାବିଲି ଖାଟୁ ଶ୍ୟାମର ରାଉଣ୍ଡଟେ ମାରି ଦେଇଥିସି, ଭାଗ୍ୟ ଥିଲେ ଏନ୍ତା ଚାନ୍ସଟେ ମିଲସି ଭାଇ। ମୋର୍ କ୍ୟାମେରା ଯିଏ କରୁଛେ ସେ ବି ବ୍ଲଗ୍କେ ଦେଖସି ବେଲେ ତାର୍ ଟିକେ ତାରିଫ କରିଦଉଁ। ବଢ଼ିଆ ସୁଟ୍ଟେ କରୁଛୁ, ବଢ଼ିଆ ଫଲୋ କରି ସୁଟ୍ କରୁଛୁ, ସବୁ ଏଙ୍ଗଲ୍କେ ହେଲେ ତୁଇ ନେଇ ପାରୁଛୁ। ମୋର୍ ଏନ୍ତା ହିଁ ସୁଟ୍ କରିଦଉଥିବୁ ରାଜା ଭାଇ। ଇଟା ଆମେ ପହଞ୍ଚିଗଲୁ ଓଁ ନମଃ ଶନିଶ୍ଚରାୟ ନମଃ ଶନି ମହାରାଜ ପାଖକେ। ସେନ ଶନି ମହାରାଜକେ ସବ୍ ତେଲ୍ ଢାଲୁଥିଲେ, ମୁଇଁ ତ ତେଲ୍ ଧରି କରି ନି ଆଇଥିଲି। ମୁଇଁ ମହାକାଲ ଦର୍ଶନ କରି ଆଇଥିଲି, ସେଥିଲାଗି ନେକ୍ସଟ ଟାଇମ୍ ଯେବେ ବି ଆମେ ହବା ହରି ବୋଲ କହି କରି ଏକ ରାଉଣ୍ଡଟେ ମାରଲି, ଉପରକେ ଯିବାର କୋସିସ୍ କଲି। ଉପରେ କାଣା ଅଛେ, କାଏଁ ଯେ ଫ୍ଲୋର୍ ବାଲା ମନ୍ଦିର ଥିଲା, ଉପରକେ ଗଲି ବେଲେ ରାଧା କୃଷ୍ଣ ମନ୍ଦିର ମତେ ମିଲଲା। ରାଧେ ରାଧେ କହି କରି ମତେ ଟିକା ଲଗେଇଦେଲେ ସେନ ନନା। ତାପରେ ମୁଇଁ କହେଲି ଆଉ ଗୁଟେ ଫ୍ଲୋର୍କେ ଯିବାର୍ ଲାଗି ପଡ଼ବା, କାଣା ଅଛେ। ତିନ୍ ଫ୍ଲୋର୍ ଇଟା ଥିଲା ସାୟଦ୍। ମୁଇଁ ଯଦି ଭୁଲ୍ କହୁଛେଁ ବେଲେ ଯେ ଯେ ଭିଉଅର୍ସ ସେ ପାଖରେ ଅଛନ୍ ୟା ଭିଡ଼ିଓକେ ଦେଖିଛନ୍ ୟା ପହଲାନୁ ଯାଇଛନ୍, କମେଣ୍ଟ ଥି ମୋର୍ ଭୁଲ୍ ଠିକ୍ଟା ନିଶ୍ଚୟ ବତେଇଦବ। ଆଉ କେବେ ଗୁଟେ ଖାଲି ଟାଇମ୍ ଥି ଜାଗାକେ ଯିମି, ମତେ ଫଟୋ ଉଟୋ ସୁଟ୍ ଇନ କରବାର୍ ଅଛେ। ଆଉ ମୁଇଁ ଇଟା ଆଉ ଥାର୍ଡ ନମ୍ବରର ପୁରା ଲାଷ୍ଟ ଫ୍ଲୋର୍ ମାନେ ଉପରକେ ଗଲି ବେଲେ ସେନ 10-10 ଟଙ୍କା ନେଲେ ଆମେ ଦୁଇ ଜଣଙ୍କର। କହେଲେ କି ଉପରେ କେନ୍ ଦେବୀ ଅଛନ୍, ଉପରକେ ଚଢ଼ବାର୍ ଆଶ୍ରୟ ହେଲା କି କାଣା ଦେଖବାର୍ ଅଛେ ଯେ ସବ୍ ପଇସା ଦେଇ ଦେଇ କରି ଉପରକେ ଯାଉଛନ୍। ଆଉ ଇଟା ବହୁତ ଉପର ତକ୍ ଥିଲା ଭାଇ ମନ୍ଦିରଟା। ଯେତେ ହାଇଟ୍‌ରେ ଦେଖାଉଥିଲା, ସେତେ ହାଇଟ୍‌ରେ ଆମେ ଚଢ଼ଲୁ ବି। ଆଉ ଇନ ଜନା ପଡ଼ଲା କି ଇ ମାତା, ଦେବୀ ମାତାକେ ଇଟା ଦେଖି ଆଇଥିଲେ, ଆଉ ସାଇଡ୍ ଥି ଯେନ୍ ଲିଙ୍ଗଟେ ଅଛେ, ସେନକେ ସେ ଚଢ଼ଉଥିଲେ। କିଛି ମାନ୍ୟତା ଥିବା, କାଣା ମାନ୍ୟତା ମତେ କମେଣ୍ଟ ଥି ବତାବା, ମୁଇଁ କିଛି ଜାନି ନି ପାରଲି, ଏତ୍କି ଭିଡ଼ ଭାଡ଼ାକେ ଥିଲା, କିଏ ବତାନେ ବାଲା ବି ନି ଥିଲା ସେନ। ଭଗବାନର ଆଶୀର୍ବାଦ ନୁ ଯେନକେ ଯାଏସି, କିଛି ଲୋକ୍ ଭଲ୍ ପାନେ ବାଲା, କିଛି ଚିହ୍ନେ ବାଲା ମତେ ମିଲି ଯାଏସନ୍। ଏନ୍ତା ହି ସବୁବେଲେ ସବୁ ଜୀବନ ଥି ଚାଲୁଥାଉ ଯେ ମତେ ଭଲ୍ ଲାଗୁଥିବା। ଯୁଡ଼େ ସାଙ୍ଗ ଥିଲେ, ଯେନ୍ଟା କି ବଜାର ନଗର ଥିଲେ, ଆଉ ଜଣେ କେନ ଥିଲେ କହି ନି ପାରେ। ଆଉ ଇଟା ମୁଇଁ ପହଞ୍ଚି ଗଲି, ବାହାରକେ ଯାଉଥିଲି ବେଲେ ଭୀମ ଭାଇ ସାଙ୍ଗେ ଭେଟ୍ ହେଲି। ଇମାନେ ଭୀମ ଭାଇ ବଜାର ନଗର, ମତେ ଭେଟ୍ ହେଇଗଲେ ସେନ। ଆଉ ଇଟା ହେଲା ମହାକାଲେଶ୍ୱର ମନ୍ଦିର, ଆମର ଝାରସୁଗୁଡ଼ାର ବାଗଡିହି ଏରିଆ ଥି ଅଛେ। ଯେନ୍ ଯେନ୍ ମାନେ ପହେଲାନୁ ଭିଜିଟ୍ କରିଛ, ସେମାନେ ତ ନିଶ୍ଚୟ ଜାନିଥିବ, ମନ୍ଦିର ବହୁତ ସୁନ୍ଦର, ବହୁତ ବଢ଼ିଆ ଅଛେ, ବହୁତ ସବୁ ଦେବୀ ଦେବତାକେ ଇନ ରଖା ହେଇଛେ। ଯେନ୍ ମାନେ ନି ଜାନି, ନିଶ୍ଚୟ ଆପଣ ଇ ଭିଡ଼ିଓ ଦେଖଲା ପରେ ଇ ଜାଗା ଆଏବ। ତ ଇଟା ମତେ ରିଲ୍ସ ବି ବନାବାର ଥିଲା, ଆଉ ଇ ଟିକା ମତେ ବହୁତ ପସନ୍ଦ ଲାଗ୍ସି। ବେଲେ ମୁଇଁ କାଣା, ରାଜା କହେଲା କି ହଁ, ଇନୁ ରିଲ୍ସ ବନେଇ ଦଉଁ। ନନାନୁ ସରି ଯାଇଥିଲା ଚନ୍ଦନ, ସେଥିଲାଗି ଅଧା ଅଧୁରା ଲାଗଲା। କିଛି କଥା ନାଇଁ, ମତେ ମୋର୍ ମନର୍ କଥା କରବାର ଥିଲା ଆଉ ଟିକା ଲଗାବାର ଥିଲା। ତାପରେ ଇତ୍କି ସବୁ ମୁଇଁ ବାହାରକେ ପଲେଇ ଆଇଲି। ବାହାରେ ଦେଖୁଥିଲି କାଣା କେନ୍ତା ଖାଇବାର ଅଛେ। ଆଉ ଦେଖଲା ବେଲୁ ଇନ କିଛି ଖାସ୍ ପସନ୍ଦ ନି ଆଇଲା, ଆମେ ବାହାର ଏରିଆ ଥି ଖାଇମୁ। ଆଜିର ଦିନ ବହୁତ ଭଲକେ ଗଲା। ଭିଡ଼ିଓ କେନ୍ତା ଲାଗଲା ନିଶ୍ଚୟ ବତାବ, ଲାଇକ୍, କମେଣ୍ଟ, ସେୟାର କରିଦବ। ହର ହର ମହାଦେବ।